ହ୍ୟାଲୋ ଫ୍ରେଣ୍ଡ, ନମସ୍କାର, ଗୁଡ୍ ଇଭିନିଂ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ ଆଉ ଆମେ ବି ସମସ୍ତେ ଭଲରେ ଅଛୁଁ। ଆଉ ଇଟା ସନ୍ଧ୍ୟା ଟାଇମ୍ ହେଇଗଲାନ, 5:15, 5:20 ଆଡ଼େ ହେଇଗଲାନ। ଆମେ କେସିଙ୍ଗା ଯିବାର୍ ଲାଗି ଇଟା ବାହାରିଛୁଁ। ଆଉ କେସିଙ୍ଗା ନେ ପାର୍କଟେ ଅଛେ ବୋଲଛନ୍, ତ ଇଟା ଦେଖି ଦୁଖା କରି ଆସ୍ମୁ, ଛୁଆମାନେ ବି ଖେଲବେ ବୋଲିକି ଇଟା ଯାଉଛୁଁ। ମୁଇଁ ତ ନି ଦେଖବାର୍ ତାଲି କେନ୍ତା ହେଇଛେ ଯେ। ମୁଇଁ ନି ଜାଣୁ କେନ୍ତା ପାର୍କ ଅଛେ ଯେ। पार्क जाइए पक्का, पार्क जाइए पक्का। कहाँ जा रही हैं अच्छी? उधर मुका, इधर मुका। हाँ, इधर। 1 घंटे का रास्ता तो मैं ले लूँगी। ଟିକେ ବାଦଲ ବାଦଲ କରୁଛେ, ବର୍ଷା ହେବା କି କେନ୍ତା ଯେ। ବର୍ଷା ବୁର୍ଷି ଯଦି ହେବା ବେଲେ ବହୁତ ହଇରାଣ ହେଇଯିବ ନା। ଆଉ ଏଇଟା ହଉଛେ ରିଷଡ଼ା, ମୋର୍ ମା ଘର୍ ଗାଁ। କେତେ ଲୋକ୍ ଜାନି ପାରସନ୍ ଆଉ କେତେ ଲୋକ୍ ପଚରାସନ୍ ରିଷଡ଼ା କେନ୍ ଆଡ଼େ ଅଛେ ବୋଲିକରି। ରିଷଡ଼ା ତୁଷରାରୁ 17 କିଲୋମିଟର ପଡ଼ସି। ତୁଷରା ବୋଇଲେ ତ ସମସ୍ତେ ଜାନିଥିବେ, ତୁଷରାରୁ 17 କିଲୋମିଟର ପଡ଼ସି। ଆଉ ଏଇଟା ହଉଛେ ମେନ୍ ଜାଗା, ଇନେ ଦୁକାନ ପତର ସବୁ ଅଛେ। ଆଉ ଏଇଟା ରାମ ମନ୍ଦିର ଦେଖି ପାରୁଥିବେ, ମନ୍ଦିର ଯେନ୍ ଦିଶୁଛେ, ଏଇଟା ରାମ ମନ୍ଦିର। ରାମ ମନ୍ଦିର ଉଦ୍ଘାଟନ କଲା ବେଲେ ବହୁତ ଧୁମଧାମରେ କରିଥିଲେ, ବହୁତ ବଡ଼ ଆକାର ନେ କରାହେଇଥିଲା। ମୁଇଁ ନାଇଁ ଥାଇ, ମୁଇଁ ତ ରାଜକୋଟରେ ଥିନି, ହେଲେ କହୁଥିଲେ। ଏଇଟା ଦେଖୁନ୍, ତେରେସିଙ୍ଗା ଯିବା ରାସ୍ତା, ମୋର୍ ବାପା ଘରର ଗାଁ। ଏଇନେ ବାଟେ ବରଗଛ ଗୁଟେ ପଡ଼ବା। ଆଗରୁ ମୁଇଁ କହି ଦଉଛେଁ, ବରଗଛଟେ ପଡ଼ବା। ଅଛେ କି ନି ବରଗଛ? ହାଁ? ଅଛେ, ଅଛେ, ବନ୍ଧ ପାଖେ ଅଛେ। ତମେ ଭିଡିଓ କରୁଛ ବୋଲି ଧୀରେ ଧୀରେ ଚଲୁଛି। ଇଟା ତ? ଆଗକେ, ଆଗକେ ଯା। ଆର୍ ଗୁଟେ କେଁ? ଇଆଡ଼େ ଖାଲଟେ ଅଛେ। ହଁ, ଇଟା ବରଗଛ ଝାଡ଼ି। ଦେଖୁନ୍, ବରଗଛ ପାଖେ ବସବାର୍ ଲାଗି। ଏ ଦେ ବରଗଛ। ହଁ, ଇଟା ପିପଲ ଗଛ ଥିଲା। ଇଟା ବରଗଛ। ତମର ଗାଁ କେ ତ ତମର ସୁର ନାଇଁ ନା? ହଁ, ଦେ, ଇଟା ବରଗଛ। ମୁଇଁ ସେ ପିପଲ ଗଛକେ ବରଗଛ ବୋଲୁଥିଲି, ଇଟା। ଗଣେଶ ଭଗବାନ ଅଛେ। ଏଟା ଦୁଇଟା, ଇଟା ବନ୍ଧ। ଏଇଟା ଆଗରୁ ବାପା ମାନେ ଇନକେ ଗାଧି ଆସୁଥିବେ ବାଗିର୍ ଲାଗୁଛି। ଆଉ ଏଇଟା ସନ୍ଧ୍ୟା ଟାଇମରେ ସବୁଦିନ ଯେନକେ ନି ହେଲେ ଯେନକେ ବୁଲି ଯାଉଛୁଁ, ପାଖ ଜାଗା ମାନକେ ଯେନ୍ଟା ବୁଲବାର୍ ଜାଗା ଅଛେ। ଆଉ ଦୁଇପହରେ ଖାନା ପିନା କରିକି ଶୁଇକରି ଉଠଲେ, ବୁଲି ଯିବାର୍ ଲାଗି ବି ଭଲ୍ ଲାଗ୍ସି ସନ୍ଧ୍ୟା ଟାଇମରେ। ଆଉ ଖରା ମାସେ ଟାଇମ୍ ବି ମିଲସି ବୁଲବାର୍ ଲାଗି। ଶୀତ୍ ମାସେ କାଣା ହେସି ନୁ ଜଲ୍ଦି ଅନ୍ଧାର ହେଇଯାଏସି, ବୁଲି ଯାଇ ନାଇଁ ହୁଏ। ଆଉ ଖରା ମାସେ ଯେ ଆରାମସେ ଖାନା ପିନା କରିକରି ଟିକେ ଶୁଇକରି ଉଠଲେ, ବୁଲି ବୁଲା ବି ଯାଇ ହେସି। ଆଉ ଆସ୍ଲା ବେଲେ ରାତ୍ ହେଇଯାଇଥିସି ନ। ସବୁଦିନ ଏନ୍ତା ଯାଉଛୁଁ ପାଖର୍ ଆଖର୍ ଜାଗା ମାନେ, ଯେନ୍ ଯେନ୍ଟା ଦେଖବାର୍ ଜାଗା ମାନେ, ଭଲ୍ ଜାଗା ମାନକେ। ଆଉ ଏଇଟା କେସିଙ୍ଗା ପାର୍କ ନେ ପହଞ୍ଚି ଗନୁ ନ। ଆଉ ମୁଇଁ ତ ଆଗରୁ ନାଇଁ ଦେଖିଥି, ଭାଉଜ ଦାଦା ଘରେ ଦେଖିଥିଲେ, ମୁଇଁ ନାଇଁ ଦେଖବାର୍ ତାଲି। କେନ୍ତା ଅଛେ ଯେ ଆପଣମାନଙ୍କୁ ବି ଦେଖାମି ଆଉ ମୁଇଁ ବି ଦେଖମି। ଖରା ତ ବୋଲସନ୍ ଏଟାକେ। ବହୁତ ଅଛି। ଇଆଡ଼ଟା ଫରେନର ବାଲି, ଏଟା ଆମର ଦେଶୀ ବାଲି। ଏଟା ପୁରା ହ୍ୱାଇଟ୍ ଏଟା। ପୁରା ଥଣ୍ଡା ପବନ ଦଉଛି। ଏଇଟା ଦେଖ, କେସିଙ୍ଗା ପାର୍କ ନେ ପହଞ୍ଚି ଗନୁ ନା। ଏଟା ଭିତରକେ ପଶଲୁ। ଅଛି, ସେଆଡ଼େ ସଲୁଛି। ଆଦିତି ଅଛି। ଦୁଇ ଜଣ। ବାବୁ। ବାବୁ। इधर देख, इधर देख, इधर। ବାବୁ। ଚୁଚା। କାଣା ଲେଖା ହେଇଥିଲା କି? କାଣା ଲେଖା ହେଇଥିଲା? ଏ ଚୁଚା। ଚୁଚା। ଆଉ ଇଟା ଦେଖୁନ୍, କେସିଙ୍ଗା ପାର୍କ ବହୁତ ବଢ଼ିଆ ହେଇଛେ। ଗୁଟେ ସାଇଡ୍ ଆଡ଼େ ଇଟା ଛୁଆମାନଙ୍କରଟା ଖେଲବାରଟା ଅଛେ, ଆଉ ଗୁଟେ ସାଇଡ୍ ଆଡ଼େ ବଡ଼ମାନଙ୍କର ଏକ୍ସରସାଇଜ କରବାରଟା ଅଛେ। ଆଉ ସବୁ ପ୍ରକାର ଏକ୍ସରସାଇଜ କରବାରଟା ଥିଲା। ଆମେ ତ ସବୁ ଟିକେ ଟିକେ ଛିଁ ଦେଖନୁ ଆଉ ଆସ୍ନୁ। ଆଉ ଛୁଆମାନେ ତ ମସ୍ତ ଖେଲଲେ। ଆଉ ଆମ ଦିସଡ଼ାନୁ ଇଟା 40 କିଲୋମିଟର ପଡ଼୍ସି। ଘଣ୍ଟେ ଲାଗ୍ସି, ରାସ୍ତା ଭଲ୍ ଅଛେ ବୋଇଲେ ଘଣ୍ଟେ ଲାଗ୍ସି। ଆଉ କେସିଙ୍ଗାରେ ଏନ୍ତା ପିଜା, ବର୍ଗର ଇ ସବୁ ଜିନିଷ୍ ମାନେ ବି ମିଲି ଯାଏସି ଛୁଆମାନେ ଖାଇବାର୍ ଲାଗି। ତ ଏଇଟା ଆମେ କେସିଙ୍ଗା ପାର୍କ ନେ ପହଞ୍ଚି ଗନୁ ନା, ଆଉ ଭିତରେ ଏଇଟା ଅଛି, ବହୁତ ବଢ଼ିଆ ପବନ ଆସୁଛେ, ପୁରା ଥଣ୍ଡା ଲାଗୁଛେ। ଟିକେ ଇଆଡ଼େ ବର୍ଷା ହେଇଛେ ବାଗିର୍ ଲାଗୁଛେ। ଆମ ଦିସରାନେ ବର୍ଷା ନାଇଁ ହଉଥି, ଏଇନେ ଟିକେ ବର୍ଷା ପକେଇଛେ ବାଗିର୍ ଲାଗୁଛେ। ଇହାଦେ ତ ବର୍ଷା ନାଇଁ ହେଇ, ସୁଖା ଅଛି, ଆଉ ଥଣ୍ଡା ପବନ ବି ଆସୁଛେ, ବହୁତ ବଢ଼ିଆ ଲାଗୁଛେ। ଆଉ ପାର୍କ ଭଲ୍ କରିଛନ୍। ଇ ତଲ୍ ସାଇଡ୍ ଆଡ଼େ ଆଗରୁ ପାଏନ୍ ରଖୁଥିଲେ କି କେନ୍ତା ଯେ ଆଜି ତ ନାଇଁ ନ ପାଏନ୍, ପାଏନ୍ ରଖୁଥିଲେ ବଢ଼ିଆ ଲାଗତା। ଛୁଆମାନେ ବି ସେ ସଲି ସଲି କରି ପାଏନ୍ ଭିତରେ ପଡ଼ଲେ ଆର୍ ବଢ଼ିଆ ଲାଗତା। ପାଏନ୍ ନାଇଁ ନ, ସୁଖା ସୁଖା ଅଛେ। ଦେଖେଇ ଦିଅ ତ ଇ ପାଏନ୍ ରହବା ଜାଗା। ଆଉ ସିଆଡ଼େ ଦାଦା ଘରେ ଫଟୋ ଫୁଟା ନଉଛନ୍। ଦେଖନୁ ଦାଦା ଘର ଆଡ଼େ ଟିକେ। ହଁ, ସେମାନେ ସବୁ ଏଇଟା ଫଟୋ ଫୁଟା ନଉଛନ୍ ଛୁଆମାନେ, ଦାଦା ଭାଉଜ। ଆଉ ଆମେ ଇଆଡ଼େ ଭିଡ଼ିଓ କରୁଛୁଁ। ଆଉ କେସିଙ୍ଗାରୁ ଟିକେ ପଛେ କେସିଙ୍ଗା ପଡୁଛେ, ତାର ଆଗରୁ ଗୁଟେ ମୀନା ବଜାର ବାଗିର୍ ହେଇଥିଲା, କେତେଟା ଦୁଲି ଥିଲା। ରାସ୍ତାନେ ଆମେ ଆସ୍ଲା ବେଲେ ଦେଖନୁ, ସେ ମୀନା ବଜାରକେ ବି ଯିମା ବୋଲଥିନି, ଝୁଲି ଝୁଲା ଟିକେ ବସଲେ ଭଲ୍ ଲାଗ୍ବା ବୋଲିକରି। ଆଉ ଇଟା ବୁଲାବୁଲି କର୍ନୁ, ଆଉ ତାପରେ ରାଏତ୍ ହେଇଗଲାନ, ଆଉ କିଛି ଭିଡ଼ିଓ ନାଇଁ କରି। ଯେତେବେଲେ ତ ଭିଡ଼ିଓ କ୍ୟାମେରାରେ ଭଲ୍ ଆସୁଥିଲା, ସେତେବେଲେ ତ ଭିଡ଼ିଓ କର୍ନି, ଆଉ ଅନ୍ଧାର୍ ହେଇଗଲା ଯେ ନାଇଁ କରିନ। ତାପରେ ଆମେ ପାର୍କରୁ ଅନ୍ଧାର୍ ହେଇଯାଇଥିଲାନ, ଗନୁ, ପିଜା, ବର୍ଗର ଆଉ ଚିକେନ୍ ଚାଉମିନ୍, ଆଇସ୍କ୍ରିମ୍ ଏନ୍ତା ସବୁ ଖାଏନୁ। ଚିକେନ୍ ଚାଉମିନ୍ ଟିକେ ଭଲ୍ ନାଇଁ ଲାଗୁଥି, ସୁଖା ସୁଖା ଲାଗୁଥିଲା ପରି। ମୁଇଁ ତ ନାଇଁ ଖାଇ, ହେଲେ ଇମାନେ ଖାଇଲେ ଯେ ଟିକେ ସୁଖା ସୁଖା ଲାଗୁଛେ ବୋଲୁଥିଲେ। ଆଉ ମୋମୋଜ୍ ଖାଏନୁ ଯେ ଏତେ ଭଲ୍ ନାଇଁ ଲାଗୁଥି। ହେଲେ କାମ୍ ଚଲୁ, ସବୁ ମିଲି ଯାଉଛେ। ପିଜା ବହୁତ ବଢ଼ିଆ ଲାଗଲା। ଆଉ ପିଜା, ବର୍ଗର ଭଲ୍ ବନା ହେଇଥିଲା। ଆଉ ଇଟା ଦେଖୁନ୍, ଛୁଆମାନେ କେତେ ମସ୍ତ ଖେଲୁଛନ୍। ଛୁଆମାନଙ୍କର୍ ଲାଗି ପାର୍କ ଗଲେ ଭଲ୍ ଲାଗ୍ସି, ଛୁଆମାନଙ୍କର୍ ଲାଗି ଏଖା ଯାଏସୁଁ। ଆଉ ସେ ପିଜା ଦୁକାନର ନାଁ ଥିଲା ମାର୍କେଟ ବାସ୍କେଟ ବଲିକରି, ଭଲ୍ ଲାଗୁଥିଲା। ପହିଲାରୁ ତ ଗୁଟେ ଦୁକାନକେ ଯାଇଥିନୁ ଯେ ବହୁତ ଭିଡ଼ ଥିଲେ, ଆଉ ଘଣ୍ଟେ ଲାଗିଯିବା, ୱେଟ୍ କରବାର୍କେ ପଡ଼ବା ବୋଲିକରି କହିଲେ ଯେ ପଲେଇ ଆସ୍ନୁ। ଆରୁ ମାର୍କେଟ ବାସ୍କେଟ ବଲିକରି ଦୁକାନଟେ ଥିଲା, ସେନକେ ଗନୁ। ବହୁତ ବଢ଼ିଆ ଲାଗଲା ପିଜା, ଖାସ୍ କରିକି ସେନର୍ ପିଜା ଭଲ୍ ଲାଗଲା। ଆଉ ପାଖେ ପାଖେ ସବୁ ଚାଟ୍, ଗୁପଚୁପ୍ ଏନ୍ତା ସବୁ ପାଖେ ପାଖେ ଅଛି। ଆଉ ଆମେ ରାତି 9-10 ବାଜିଗଲା ଫିରଲା ବେଲକେ, ବହୁତ ଲେଟ୍ ହେଇଗଲା। ଦେଖ, ଛୁଆମାନେ ମସ୍ତ ଖେଲୁଛନ୍। ଖାଇଲାଟା ଜିଦିଗଲା। ତମେ ଏନ୍ତା କରିପାରବ? ନାଇଁ, ଆର୍ ଗୁଟେ ହାତ୍ ଆଗକେ ନିଅ। ନାଇଁ, ନାଇଁ, ଇନେ ହାତ୍ ଗୁଟେ ରଖବ, ସେନେ ଗୁଟେ ରଖବ ବୋଲେ ସିନା। ହଉ ନା, ହେତେ ତାକତ ନାଇଁ ନା। କରିଦେମି କେଁ? ଦେଖ, ଏମାନେ କେନ୍ତା କରୁଛନ୍, ଦେଖ। ଛୁଆମାନଙ୍କର ତାକତ ଆର୍ ଆମର ସାଙ୍ଗେ ସମାନ। ଛୁଆମାନଙ୍କର ୱେଟ୍ କମ୍ ଅଛେ ନି? ତାଙ୍କର ୱେଟ୍ କମ୍ ଅଛେ। ୱେଟ୍ କମ୍ ଅଛେ। ଏଇଟା ହଲୁଛି ଯେ। ନି ପଡ଼େ ତ। ହାଁ? ନାଇଁ ପଡ଼। ନାଇଁ ପଡ଼। ମୁଇଁ କେବେ ଦୁଲି ନାନୀ ବସିତେ, ଏଇଟା ବସିଛେଁ। ବହୁତ ଦିନ ହେଇଗଲା। ये देखो। ए, हाथ मत छोड़, गिरेगी। लेकिन इसको स्टॉप करना बहुत मुश्किल है मम्मा, ये ध्यान रखना। ଅଛି କି, ଡାକ ତ, ଝୁଲେଇ ଦେମି ଟିକେ। ନାଇଁ, ନାଇଁ, ଥାଉ। କେତେ ଜଣ କହୁଥିଲେ, ଇ ମାହେଝି ତ କିଛି କାମ୍ ଧନ୍ଦା ନାଇନ ବୋଲିକରି। କାମ୍ ଧନ୍ଦା ତ ସମସ୍ତଙ୍କ ଥିସି, ସମସ୍ତେ କାମ୍ ଧାମ୍ କରସନ୍। ହେଲେ ଇଟା ଖରା ଛୁଟି ହେଇଛେ, ଛୁଟିରେ ଆମେ ମୋର୍ ମା ଘରକେ ଆସିଛୁଁ, ଛୁଆମାନଙ୍କ ଛୁଟି ଅଛେ। ତ ଟିକେ ବୁଲାବୁଲି ନାଇଁ କରମୁ କେଁ? ଆଉ ବୁଲାବୁଲି କରି କରି ଲାଇଫ୍‌କେ ଏନ୍ଜୟ ବି ତ କରବାର୍ କଥା। ସବୁବେଲେ ତ କାମ୍ ଧନ୍ଦା ଚାଲିଥିସି, ଆଉ ଛୁଆମାନଙ୍କର ଯେତେବେଲେ ସ୍କୁଲ ଖୁଲିଯିବା, ସେମାନେ ତ ପଢ଼ାପଢ଼ିରେ ବ୍ୟସ୍ତ ହେବେ, ସେତେବେଲେ ଆର୍ ବୁଲି ହେବା କେଁ? ଆର୍ ଇ ପାଖେ କାଣା କାଣା ବୁଲବାରଟା ଅଛେ କହେବେ? ଟିକେ ଟାଇମ୍ ହେବା ବେଲେ ଯିମୁ, ଯିବାର ପାଖ ତ ହେଇଗଲାନ, ହେଲେ ଯଦି ଟାଇମ୍ ହେବା ବେଲେ ଯିମୁ। ପାଖେ ଆର୍ କାଣା କାଣା ଅଛେ ବୁଲବାରଟା ଭଲ୍ ଲାଗ୍ସି ଯେନ୍ଟା କି, ସେଟା ଜଣାବେ, କମେଣ୍ଟ କରିକି ଜଣାବେ। ଆଉ ଭିଡ଼ିଓ ଯଦି ଭଲ୍ ଲାଗୁଛେ ବୋଇଲେ ପ୍ଲିଜ୍ ଲାଇକ୍ ଟେ କରିଦେବେ, ଲାଇକ୍ କରବାରଟା ନାଇଁ ଭୁଲବେ। ଆଉ ଫ୍ୟାମିଲି ମାନଙ୍କୁ ଟିକେ ବି ସେୟାର କରିଦେବେ, ତ ବହୁତ ଲୋକ୍ ଜାନି ପାରବେ। ଆଉ ଇ ପାର୍କରେ ଭିତରକେ କିଛି ଖାଇବାର ଜିନିଷ୍ ଏଲାଉ ନାଇଁ କରବା, ବୋଧେ ମଇଲା ମଇଲି ହେଇଯିବା, ପକାପକି କରବେ ଚିପ୍ସ ଜରି ମାନେ ବୋଲିକରି ଏଲାଉ ନାଇଁ କରବା। ଆଉ ଭିତରେ ବି କିଛି ନାଇଁ ମିଲବା, ଏଟା ଗୁଟେ ଜିନିଷ୍ ଅସୁବିଧା। ଭିତରେ ବାହାରଟା ନାଇଁ ଏଲାଉ କଲେ ବି ଚଲବା, କିନ୍ତୁ ଭିତରେ ଯଦି ମିଲୁଥିତା ବୋଇଲେ ଭଲ୍ ଲାଗତା ଟିକେ। ଖେଲାଖୁଲି କରିଥିଲେ ବେଶୀ ଭୋକ୍ ଲାଗ୍ସି କିନି, ବୋଇଲେ ଭିତରେ ବି କିଛି ଖାଇବାର୍ ଲାଗି ପାଏନ୍ ପୁନି ମିଲୁଥିତା ବୋଇଲେ ଭଲ୍ ଲାଗତା। ଆଉ ଭିଡ଼ିଓକେ ଇନେ ଏଣ୍ଡ କରୁଛେଁ, ଆଉ ଗୁଟେ ନୂଆ ବ୍ଲଗ୍ ସାଙ୍ଗେ ଦେଖା ହେମା। Bye bye, good night.